ଦେଶୀ ମୟା ଚାରା, ଯେନ୍ଟା କି ମଞ୍ଜିରୁ ଆମେ ଗଛ୍ ତିଆର୍ କରିଛୁଁ। ଆସୁନ୍ ଦେଖମା କଲମି କେନ୍ତା ବନ୍ଧା ହେସି ମୟାର। ଏଟା ହଉଛେ ମୟା ଚାରା। ଏଟା ଆମର୍ ଯେନ୍ଟା କି ମଞ୍ଜିରୁ ତିଆର୍ ହେଇଛେ ଦେଶୀଟା। ତାପରେ ଏଟା ହଉଛେ ଆମର୍ ସିଅନ୍। ଏଟା ସିଅନ୍ ଆମର୍ ଯେନ୍ ମଦର ପ୍ଲାଣ୍ଟ ନୁ କଲେକ୍ସନ୍ କରାହେଇଛେ। ଏଟା କେନ୍ତା କଲମି ବାନ୍ଧମା, ଏଖେନ୍ ଦେଖମା କେନ୍ତା ବନ୍ଧା ହେବା। ଏଟା ଦେଖୁନ୍। ଦୁହି ଆଣୁ ଛିଲି ଦେମା ଟିକେ ଟିକେ, ପୁରା ସାଇଜ୍ ସେ ଦୁହି ଆଣୁ ଛିଲି ଦେମା ଏଟା। ତାପରେ ଚାରାକେ କାଟିଦେମା। ଆଉ ମଝିରୁ, ଚାରାର ମଝିରୁ ପୁରା ଫାଲ୍ କରିଦେମା। ମୟା ଚାରାର ମଝିରୁ ଫାଲ୍ କରିଦେମା। ବାସ୍। ତାପରେ ଇଟାକେ ଯେନ୍ ଦୁହି ଆଣୁ ସାଇଜ୍ କରି କଟା ହେଲା, ଇଟାକେ ମଝିରେ ପସେଇଦେମା। ବାସ୍, ଏଟା ପଶିଗଲା। ତାପରେ ବାଇଣ୍ଡିଂ ଜରିରେ ଏଟାକେ ବାନ୍ଧିଦେମା। ଏଟା ପୁରା ଟାଇଟ୍ କରି ବାନ୍ଧମା, ଏତ୍କି ଟାଇଟ୍ ବାନ୍ଧମା ଯେ ଭିତରେ ପାଏନ୍ କି ହାୱା ପଶି ନି ପାରେ, ସେ ହିସାବରେ ଏନେ ବାନ୍ଧମା। ତାପରେ ଇଟା ଗୁଟେ ଜାଗା, ଇଟା ଇନେ ବି ବାହାରବା, ଇନେ ବି ବାହାରବା, ଇନେ ବାହାରବା। ତ ଆମେ କାଁଜେ ତିନିଟା ଛାଡ଼ମା? ଇନୁ ସିଧା ଇଟାକେ କାଟିଦେମା। ଜଷ୍ଟ ଟିକେ ରହେଲା, ଗୁଟେ ଗ୍ୟାପ୍ ରହେଲା, ଇନେ ଇ ସାଇଡ୍ରୁ ବାହାରବା। ଇଟା ଏଖେନ୍ ସାଇଡ୍ରେ ରଖିଦେମା। ତାପରେ ଆଉ ଗୁଟେ ଚାରା ଆନମା। ଏଟାକେ କାଟିଦେମା ଉପରେ। ଏଟା ମଝିରୁ ଫେର୍ ଫାଲ୍ କରିଦେମା। ହେଲା। ତାରପରେ ଏଟାକେ ଯେନ୍ ଫାଷ୍ଟ ବାନ୍ଧିଥିଲା, ନେକ୍ସଟ ପିସ୍ଟା, ଏଟା ଫେର୍ ଏନ୍ତା ପୁରା ପ୍ଲେନ୍ କରିକିରା ଦୁହି ଆଣୁ କାଟିଦେମା। ଏ ଭିତରେ ପୁରା ଜଷ୍ଟ ଭି ଟାଇପ୍, ଏଟା ଭି ହେଇଗଲା ଦେଖ, ଏ ଭିତରେ ପୁରେଇ ଦେମା। ବାସ୍, ମାନେ ଜଏଣ୍ଟର ତଲେ ରହେବା ପୁରାବାରଟା, ଜଏଣ୍ଟଟା ଉପରେ ଜଷ୍ଟ ଦିଶୁଥିବା, ହେଲେ ଯାଇକରି ଏ ସାଇଡ୍ରୁ ବାହାରବା। ପୁରା ଟାଇଟ୍ ସେ ଭିଡ଼ି ଦେମା। ପୁରା ଟାଇଟ୍ ସେ ଭିଡ଼ି ଦେମା। ଉପରଟା କାଟିଦେମା ଯେ ଆଉ ଗୁଟେକେ ଫେର୍ କାମ୍ ଦେବା। ବାସ୍, ଏଟା ଇନୁ ସାଇଡ୍ରୁ ବାହାରି ଯିବା। ଆଉ ଗୁଟେ ଚାରା ଆନମା। ଏ ଚାରାକେ ଇନୁ କାଟିଦେମା, ତାପରେ ମଝିଟା ଫାଲ୍ କରିଦେମା, ମଝିଟା ଫାଲ୍ କରିଦେମା। ଆଉ ସେ 3 ନମ୍ବର ପିସ୍କେ ଏଟା ଫେର୍ ଛିଲି ଦେମା ଏନ୍ତା। ଇ ଭିତରେ ପୁରେଇ ଦେମା। ତାପରେ ଜରିକେ ଫେର୍ ବାନ୍ଧିଦେମା। ଟିକେ ଟିକେ ଆଗରୁ ବାହାରିଥିଲା ଗଛ ଉପରୁ, ଏଟା ଜଷ୍ଟ ଟିକେ ଟିକେ ବାହାରିଲାନ, ଇଏ ଜଲ୍ଦି ବାହାରି ଯିବା। ତ ଆଜି ଏତ୍କିରେ ରହେମା, ନେକ୍ସଟ ଭିଡିଓରେ ଜାନମା ଯେ କଲମି ସିଅନ୍ କେନ୍ତା ହେସି, ସିଅନ୍ କେନୁ ଆଏସି, ସିଅନ୍ କେନ୍ତା ସିଲେକ୍ସନ୍ କରାହେସି, ସେ ବିଷୟରେ ଜାନମା। ଆଉ ଆମର୍ କଲମି କେନ୍ତା ଗ୍ରୋଥ୍।